ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ନମସ୍ତେ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ ଏବେ। ଆଉ ଇଟା ହଉଛେ କାଲିର୍ ଭିଡିଓ। ଆମେ ଇଟା ହସ୍ପିଟାଲ ଯାଉଥିଲୁ, ମତେ ଏଇ ଦୁଇଟା ଟୁକେଲ୍ ମତେ ହସ୍ପିଟାଲ ନେଇକରି ଯାଉଥିଲେ। ବାଥରୁମରେ ମୋର୍ ଗୋଡ଼ରେ କପଡ଼ା ସଫା କଲା ବେଲେ ପୁରା ମାନେ କଟି ଯାଇଥିଲା ଗୋଡ଼, ବହୁତ ବ୍ଲିଡିଂ ହେଲା। ଏତେ ବ୍ଲିଡିଂ ହେଲା ଯେ ପୁରା ମାନେ ହସ୍ପିଟାଲ ନେବାର୍ ଲାଗି ମାନେ ଏକା ଜିଦ୍ କଲେ। ଏଟା ମାନେ ମେଡିକାଲ ଗଲା ବେଲେ ନିକେଁ ଏଟା ସେ ଗୁଟେ ବ୍ରିଜଟେ ପଡ଼୍ସି, ନଦୀଟେ ପଡ଼୍ସି, ତ ସେନେ ଭିଡିଓଟେ ଏଇଟା ବନାସି ବୋଇଲି। ମତେ ମାନେ ବ୍ରିଜ ଉପରୁ ନଦୀ ଦେଖବାର୍ ଲାଗି ଭଲ୍ ଲାଗ୍ସି। ତ ଏଇଟା ଲୋକମାନେ ଆଉଛନ୍ ଯାଉଛନ୍ ବୋଇଲେ ଡରି ଡରି କରି ଫିର୍ ବି ଭିଡିଓଟେ ବନାସି ବୋଇଲି। କିଏ ଦେଖିଲେ କାଣା ଭାବବା, କାଣା କହେବା ବୋଲିକରି ଭାବିକରି ଏଇଟା ବନଉଛେଁ, ଫିର୍ ବି ବନାଲି। ଆଉ ଏନ୍ତା ଟିକେ ଟିକେ ବ୍ଲଗ୍ ଭିଡିଓ ଏନ୍ତା ଛାଡ଼ମି ବୋଲିକରି ଭାବୁଛେଁ ବନେଇକରି। ଆଉ ଏଇଟା ଯାଉଛୁଁ ଆମେ ମେଡିକାଲ। ମାନେ ଏତେ ଜୋରେ କଟିଗଲା ଯେ ଗୋଡ଼ ପୁରା, ମୁଇଁ ପୁରା ସେନ୍ସଲେସ୍ ଟାଇପ୍ର ହେଇଯାଇଥିନି ପୁରା, ବ୍ଲଡ୍ ଦେଖିକରି ମୋର୍ ନିଜର୍ ମାନେ ସେ କଟିଗଲା ଗୋଡ଼ ଯେତେବେଲେ। ଏଟା ହସ୍ପିଟାଲକେ ଆଇଲା ପରେ ଏଟା ଡକ୍ଟର ଆଜ୍ଞା ପାଖକେ ଆସ୍ଲୁ, ନମ୍ବରରେ ଲାଗିଛୁଁ। ବସି ତ ଠିଆ ତ ନାଇଁ ଉଠି ପାରେ, ମୁଇଁ ବସିଛେଁ ଆଉ ଡରି ଡରି ଟିକେ ଟିକେ ଭିଡିଓ ବନଉଛେଁ। ଡକ୍ଟର ଆଜ୍ଞା ପାଖେ ବସିଛୁଁ, କାଣା ଭାବବେ କାଣା ନି ବୋଲିକରି ମୁଇଁ ଡରୁଛେଁ ଆଉ ଫିର୍ ବି ବନଉଛେଁ ଭିଡିଓ। ମୋର୍ ପାଖେ ଆଉ ଗୁଟେ ନିନି ଅଛେ, ଯିଏ କି ଦେଖୁଛେ, ଏନ୍ଜୟ କରୁଛେ କେନ୍ତାରେ ଭିଡିଓ କାଣା କରୁଛନ୍ ବୋଲି, ଆର୍ ହସୁଛେ। ଆଉ ମୋର୍ ଝିଅ ଯେନ୍ଟା ସେ ମାନେ ଠିଆ ଉଠିଛେ। ଆମର୍ ନମ୍ବର ଆସ୍ଲାନ, ଲାଇନ୍ରେ ମାନେ ଥିଲୁ। ଆଉ ଏବେ ମତେ ଚେକଅପ୍ କରିବେ। ବହୁତ ପେନ୍ ହଉଛେ, ମୁଇଁ ଠିଆ ଉଠି ନାଇଁ ପାରବାର୍ ଗାଇସ୍, ସେଥିର୍ଲାଗି ମୁଇଁ ବସିଛେଁ ହେଲା। ଆଉ କାଣା ମାନେ କେନ୍ତା କରବେ, କାଣା ମାନେ ଷ୍ଟିଚ୍ କରବେ କି କାଣା ବୋଲି ଭାବୁଛେଁ, ଡରୁଛେଁ ବି ଟିକେ ଟିକେ। ବାକି ହେନ୍ତା କିଛି ଷ୍ଟିଚ୍ ଫିଚ୍ ତ ନାଇଁ କରି ଏଟା। ବାକି ସେ ଯେନ୍ ଚମଡ଼ା ଯେନ୍ ଟିକେ ମାନେ କଟି ଯାଇଥିଲା, ପୁରା ଉଠି ଆସିଥିଲା, ସେଟା କାଟିଦେବାର୍ ଲାଗି ଏଇଟା କହୁଛନ୍। ଝିଅ କହୁଛେ ଏଇଟା କାଟିଦିଅ ବୋଲିକିରି। ବାକି ମୁଇଁ ନାଇଁ କାଟ, ହେନ୍ତା ଏକା ଥାଉ, ଡ୍ରେସିଂ କରିଦିଅ, ବ୍ୟାଣ୍ଡେଜ୍ କରିଦିଅ, ମୁଇଁ ମାନେ ବ୍ୟାଣ୍ଡେଜ୍ରେ କି ଠିକ୍ ହେବା, ଆଉ ମତେ ହେଟା କଟାକଟି ନାଇଁ କର ବୋଇଲି। ତାପରେ ସେ ବାବୁ କହୁଛନ୍ କି ଭିଡିଓ ନାଇଁ କର ମତେ ବୋଲୁଛନ୍। ମୁଇଁ କହିଲି ଭିଡିଓ ନାଇଁ କରବାର୍ ତମକେ, ତମର୍ ଫେସ୍ ନାଇଁ ଆସେ, ଆଉ ଆମର୍ ନିଜର୍ ହିଁ ଭିଡିଓ କରୁଛୁଁ ଆମେ ବୋଇଲି। ଡ୍ରେସିଂ ସରିଗଲା ପରେ ଇଞ୍ଜେକ୍ସନ୍ଟେ ଦେଲେ, ଯେନ୍ଟା କି ଟିଟାନସ୍ ହେଲା। ତାପରେ ଏଟା ଘରକେ ଯିମୁ ଆମେ। ଘରକେ ଯିବାର ଆଗରୁ ମାନେ କିଛି ଟିଫିନ୍ ପତର୍ ନାଇଁ କରବାର୍, କାଣା ଟିକେ ଖାଇଦେମୁ ବୋଲିକିରି କହୁଛନ୍ ବୋଇଲେ ଯିମୁ, କିଛି ଗୁଟେ ନାସ୍ତାଟେ କରିଦେମୁ ଆଉ ଘରକେ ଯିମୁ। ଆଉ ମୁଇଁ କହୁଛେଁ କି ନାଇଁ ଯେ ମୁଇଁ ନାଇଁ ବସେ, ମୁଇଁ ଚଲାମି କହୁଛେଁ, ତ ସେ କହୁଛେ କି ନାଇଁ, ତମର୍ ଗୋଡ଼ ହେନ୍ତା ହେଇଛେ, ତମେ ନାଇଁ ଚଲ। ମୁଇଁ ଡର୍ ଲାଗ୍ସି ମତେ ଏମାନଙ୍କର୍ ସାଙ୍ଗେ ବସିକରି କାହିଁ ବି ଯିବାର୍ ଲାଗି ବୋଇଲେ ଡରି ଡରି କରି ଏଇଟା ମୁଇଁ ବସିକରି ଆସିଛେଁ ଆଉ ବସିକରି ଯାଉଛେଁ। ମୁଇଁ ଯେବେ ଯାହିଁ ଯାଏସି, ମୁଇଁ ନିଜେ ହିଁ ସ୍କୁଟି ଡ୍ରାଇଭ୍ କରସି, ଆଉ ଖାସ୍ କରି ଝିଅମାନଙ୍କର୍ ସାଙ୍ଗେ ବସବାର୍ ଲାଗି ହିଁ ମତେ ଡର୍ ଲାଗ୍ସି। ତ ଏ କହେଲା କିଛି ନାଇଁ ହୁଏ, ଚାଲ ବୋଲିକିରି କହେଲା। ଠିକ୍ ଅଛେ, ଏବେ ଆମେ ଯିମୁ, କାଣା ଖାଇଦେମୁ, ଘରକେ ଯିମୁ। ଠିକ୍ ଅଛି, ବାଏ।